ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ। ତ ଆଜ୍ ଶ୍ରାବଣ ମାସର୍ ପହେଲା ସୋମବାର ଏ। ଭାବୁଥିଲି ମନ୍ଦିର୍ ଯିମି କହିକରି, ଲେକିନ୍ ମୁଇଁ ଯାଇ ନାଇଁ ପାରଲିନ। ଆଉ ଇନୁ ବର୍ଷା ବି ହଉଥିଲା, ତ ନିନିକେ ନେଇକରି ଆଉ ଯାଇ ନାଇଁ ପାରଲି। ପାଏନ୍ଟା ଝିପିର୍ ଝିପିର୍ ବର୍ଷୁଥିଲା ନ। ତ ଦେଖୁନ୍, ଆଜ୍ ଦୁହି ମା ଝି ଘରେ ହିଁ ଅଛୁଁ, ତ ଦୁକାନ ବି ନାଇଁ ଯାଇପାରି। ତ ଇନୁ ଦେଖୁନ୍ ଫ୍ରେଣ୍ଡସ୍, ଆଜ୍ ମୁନଗା ଆଲୁ ମୁଇଁ ଇଟା ଝୋଲ୍ ବନାମି। ତ ମୁନଗାକେ କାଟି କରି ନେଇଯାଇଛେଁ ଦେଖୁନ୍, ଆଉ ଆଲୁକେ ବି କାଟି କରି ନେଇଯାଇଛେଁ। ତ ଗୁଟେ ସାଇଜରେ ନାଇଁ କାଟିନ ଆଲୁକେ, ଦେଖୁନ୍ ଟେଢ଼ା ବେଙ୍ଗଟା କରି କାଟି ଦେଇଛେଁ। କେନ୍ତା କାଟଲି ଯେ କି ଜାନିଛି। ତ ଇନୁ କଢ଼େଇ ଗୁଟେ ବସେଇଦେଲି, ତେଲ୍ ଗରମ କରିଦେଲି। ତ ବେଶୀ ତେଲ୍ ନାଇଁ ଦେଇ, ଟିକେ ଲେଖେ ତେଲ୍ ଦେଇଥିଲି। ଏକଦମ୍ ବେଶୀ ଜହ ଜହ ତେଲ୍ କାଣା ଖାଏବ କି, ମୁଟା ହେଇଯିବାର୍କେ ବି ହଉଛେ, ତେଲ୍ ମସଲା ସବୁ ଜିନିଷ୍ ଖାଇ ଖାଇ କରି। ତ ଏଥର ଭାବୁଛେଁ ଟିକେ ଏକଦମ୍ କମ୍ କମ୍ ତେଲ୍ ଦେଇକରି ବି ରାନ୍ଧମି। ତ ଟିକେ ନ ତେଲ୍ ଦେଇଥିଲି ଦେଖୁନ୍, ଆଉ ଆଲୁକେ ହେଟା ଦେଇ ଦେଇଛେଁ ପହେଲା ହେଥି, ଆଉ ଟିକେ ଢାପି ଦେଇଥିଲି ହେଟା, ଆଉ ଭାଜି ହେଲା ଏଇଟା, ମାନେ ନୁନ୍ ନାଇଁ ଦେଇକି ହଲ୍ଦି ନାଇଁ ଦେଇ ଏନ୍ତି ପହେଲା ଭାଜି ଦେଇଛେଁ ଟିକେ, ମାନେ 70% ଆଲୁଟା ଭାଜି ହେଇଛେ। ତାର୍ ପରେ ଏଇଟା ଦେଇଦେଲି ମୁନଗାକେ, ଆଉ ମୁନଗାକେ ବି ଏଛେନ୍ ଭାଜି ଦେମି ଟିକେ ଢାପି କରି, ମାନେ 5 ମିନିଟ୍ ବାଗିର୍। ତାର୍ ପରେ ପଛେ ଏଇଟା ଦେଲି ହଲ୍ଦି ଆଉ ନୁନ୍କେ ଦେଲି, ପହେଲା ଭାଜି ଦେଲି। ଆଉ ଏଛେନ୍ ତାର୍ ପରେ ଏଥି ମଗ୍ ଥି ଗରମ ପାନି କରି କରି ରଖିଥିଲି, ହେଟାକେ ଦେଇଦେଲି। ତ ଏଇଟାକେ ଫୁଟବାର୍ ଲାଗି ଛାଡ଼ିଦେଲି, ସିଝବାର୍ ଲାଗି। ତ ଇନୁ ସିଲେ ଟିକେ ବାଟମି ମସଲା। ଦେଖୁନ୍, ମଗଜ ଦାନା ଟିକେ ନେଇଯାଇଛେଁ, ଜିରା ଟିକେ, ଧନିଆ ଆଉ ମିକ୍ସ ମସଲା ଟିକେ, ଆଉ ଏଟା ଅଦା ଟିକେ ବାଗିର୍ ନେଇଛେଁ, ଲେସୁନ୍, ଏତ୍କି ନ ମସଲା ବାଟମି। ଜହ ଜହ ମସଲା, ତୁଷାର ଡେଡି ମନା କରୁଛନ୍, ଏଥର ଜହ ମସଲା ତୁନ୍ ନାଇଁ ରାନ୍ଧବୁ, ମୁଇଁ ନାଇଁ ଖାଇପାରେ, ମୋର୍ ଛାତି ଜଲଉଛେ କହୁଛନ୍। ତ ହେଥିଲାଗି ଏକଦମ୍ କମ୍ ମସଲା ବାଲା ସବଜି ବନାମି ଏଥର। ଆଉ ଦେଖୁନ୍, ଇନ ଯୁଡ଼େ ବାଇଗନ୍କେ କାଟି ଦେଇଛେଁ, ଆଉ ହେଟା ଭାଜି କରି ଉଲଚି ଦେଲି। ତ ଏଥି ମୁନଗାରେ ଦେମି ହେଟାକେ। ତ ଦେଖୁନ୍, ଇଟା ମସଲାକେ ବାଟି ଦେଲି, ଆଉ ଗୁଟେ ନ ପିଆଜ୍ ହେଟା କାଟି ଦେଇଛେଁ, ଆଉ ହେଟା ଯୁଡ଼େ ଟମାଟରକେ କାଟି ଦେଇଛେଁ ଦେଖୁନ୍। ତ ଇନ ଏଟା ଦେଖୁନ୍, ପିଆଜଟା ମୋର୍ ହେଇଗଲାନ, ଲାଲ୍ ହେଇଗଲାନ। ତାର୍ ପରେ ଯେନ୍ ବାଟିଥିଲି ସିଲେ ମସଲା ନେଇକେ, ହେ ମସଲାକେ ଦେଇଦେଲି। ତ ଏ ମୁନଗା ତୁନେ ନା ମଗଜ ଦାନା ଚାରିଟା ମଞ୍ଜି ହେଲେ ପକେଇଦେବ କିନି, ବହୁତ ବଢ଼ିଆ ପୁରା ସ୍ୱାଦ୍ ବି ଲାଗ୍ସି ଆଉ ମସ୍ତ ସେଣ୍ଟ ଆଏସି। ତ ଏଟା ସେ ବାଦାମ ବି ବାଟି କରି ଦେସନ୍। ତ ଯାହାର ପାଖେ ମଗଜ, ସବକିରର୍ ପାଖେ ଥୁରେ ନ ଅଛେ କେନ୍, ଯାହାର ନୁ ନାଇଁ ଥିଲେ ବାଦାମ ବି ଦୁଇ ଚାର୍ ମଞ୍ଜି ଏଥି ଦେଇଦେବେ, ଦେଖବେ ତାର୍ ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ତ ଇନୁ ମସଲାଟା ମୋର୍ ହେଇଗଲାନ, ଇଟା କଲର୍ ଗୁଣ୍ଡ ଟିକେ ବାଗିର୍ ଦେଇ ଦଉଛେଁ, ଆଉ ଟିକେ ବାଗିର୍ ହଲ୍ଦି ହେଟା ଦେଇଦେଲି। ଆଉ ଯେନ୍ ଟମାଟର କାଟିଥିଲି, ଯୁଡ଼େ କାଟିଥିଲି, ମତେ ଲାଗଲା କି କମ୍ ହେବା ବାଗିର୍, ତ ଆଉ ଗୁଟେ ଟମାଟର କାଟିଦେଲି। ଆଉ ଏଇଟା ଦେଇଦେଲି ଦେଖୁନ୍। ତ ଏଇଟା ଟିକେ ଶୁଖି ଯାଇଛେ ମସଲାଟା, ତ ଏଥି ପାଏନ୍ ଟିକେ ବାଗିର୍ ଏଛେନ୍ ଏଇଟା ଦେଇଦେଲି ପାଏନ୍ ଟିକେ। ପାଏନ୍ ଟିକେ ଦେଲେ କାଣା ହେସି କି ନାଇଁ ଲଟକେ ମସଲାଟା। ତାର୍ ପରେ ଇନୁ ଟିକେ ବାଗିର୍ ହେଟା ନୁନ୍ ଦେଇକରି ଏଟାକେ ଢାପି କରି ଛାଡ଼ି ଦେଇଥିମି ଟିକେ, ମାନେ ହେବାର୍କେ, ତାର୍ ତେଲ୍ ମାନେ ଟିକେ ବାହାରବାର୍କେ, ବେଶୀ ତ ତେଲ୍ ନାଇଁ ଦେଇ। ତ ଇନୁ ଭାଜି ଶାଗ୍ କାଲ୍ ଯେନ୍ ଆନିଥିଲେ ମାର୍କେଟ୍ ନୁ, ହେଟାକେ ରାନ୍ଧମି। ଚାର୍ ପାଞ୍ଚ ବିଡ଼ା ଅଛେ ଦେଖୁନ୍। ତ ଏଟାକେ ଏଛେନ୍ ବାଛି ଦେମି। ଏଟା ଇଆଡ଼େ ହଉଥିବା ମସଲାଟା, ତ ଗୁଟେ ସାଇଡ୍ ରେ ହେଟାକେ ବାଛି ଦେମି। ତ ଏତ୍କି ବତରେ ହେଲାନ ମସଲାଟା ମୋର୍। ତ ଏଟା ତାର୍ ପରେ ସେ ସିଝେଇଥିଲି ମୁନଗା ଆଉ ବାଇଗନ୍କେ ଏଥି ଦେଇଦେମି। ତ ମତେ ଟମାଟରଟା ନିହେ ବିଲେ ବାଗିର୍ ଲାଗଲା, ତ ହେଥିର୍ ଲାଗି ଆଉ ଟିକେ ବାଗିର୍ ଏଟାକେ ବିଲେଇ ଦଉଛେଁ। ତ ଦେଖୁନ୍, ଇଟା ଯାହା ସିଝେଇଥିଲି ଇଟାକେ ଏଛେନ୍ ଦେଇଦେଲି ଇଟା, ତାର୍ ପାଏନ୍କେ ନାଇଁ ଫିକେଁ। ତ ପାନିକେ ଫିକିଦେଲେ କାଏଁ ସ୍ୱାଦ୍ ଆସ୍ବା? ହେଥିର୍ ଲାଗି ଯେତ୍କି ଝୋଲ୍ ଖାଇବାର୍ କଥା ହେତ୍କି ବତରେ ହିଁ ପାନି ଦେବେ ଆପଣମାନେ। ତ ମିର୍ଚା ମିର୍ଚି ଗୁଟେ ବି ନାଇଁ ଦେଇ। ଆମର୍ ନିନି ଖାଏସି ମୁନଗାକେ ବୁଲି ବୁଲି କରି, ବହୁତ ବଢ଼ିଆ ଲାଗ୍ସି ତାହାକେ। ଆଉ ମିର୍ଚା କେନ୍ସି ତୁନେ ଶାଗେ ଏଥର ନାଇଁ ଦେବାର୍। ଆଉ ଇଟାକେ ଦେଖୁନ୍, ଏତ୍କି ପାଏନ୍ ଦେଇଦେଲି। ଆଉ ଇଟା ଫୁଟବାର୍ ଲାଗି ଛାଡ଼ିଦେମି, ଟିକେ ସିଝବା ଆଉ 5 ମିନିଟ୍ ବାଗିର୍, 5-7 ମିନିଟ୍ ବାଗିର୍ ଢାପି ଦେଇଥିମି। ତ ଇନୁ ଶାଗ୍କେ ମୁଇଁ ଇଆଡ଼େ ବସେଇ ଦେଇଥିଲି କଢ଼େଇରେ ଯେନ୍ ସବଜି, ମୁନଗା ସବଜି, ତ ହେଟା ହଉଥିଲା, ତ ଇଆଡ଼େ ଶାଗ୍କେ ହେଟା ବାଛିଦେଲି। ଆଉ ଦେଖୁନ୍, ମତେ ଟିକେ କମ୍ ଲାଗଲା ପାଏନ୍ଟା, ତ ଆଉ ଟିକେ ବାଗିର୍ ପାଏନ୍ ଦେଇ ଦେଇଥିଲି। ତ ଝୋଲ୍ଟା ଏକଦମ୍, ଇଟା ଥାଇ ଦେଇଥିଲେ କିନି ତାର୍ ସୁଖେ ଅଣ୍ଟି ଯାଏସି ଆଉ ତ ଇଟା ଦେଖୁନ୍, ହେ ଆଉ ଟିକେ ଲାଗ୍ବା, ମାନେ 2-4 ମିନିଟ୍ ଆଉ ଫୁଟାମି ଇଟାକେ ଭଲ୍ କରି। ଆଉ କିଛି ମସଲା ମସଲି କିଛି ନାଇଁ ଦେଇନ। ଆଉ ତାର୍ ପରେ ଏଟା ଛାଡ଼ି ଦେଇଥିମି। ତ ଇନୁ ଦେଖୁନ୍, କଞ୍ଚା ମିର୍ଚାକେ ଚାର୍ ପାଞ୍ଚଟା ପଛେ ଭାଜି କରି ଉଲଜି ଦେଉଛେଁ। ତୁଷାର ଡେଲି ନୁ ତ ଏଥର ମୁଇଁ ଜହ ମିର୍ଚା ଖାଉଛେଁ। ତ ଏଟା ସେ ମୁନଗା ତୁନେ ଚିଟକିମି, ହେଥିର୍ ଲାଗି ଏଟା ଉଲଚିଛେଁ। ତାକର୍ ମନ୍ ଲାଗ୍ବା ବେଲେ ତାପନେ ବି ଗୁଟେ ଅଧେ ଖାଏବେ, ତ ହେଥିର୍ ଲାଗି ଉଲଚି ଦେଇଛେଁ। ତ ଏଟା ଶାଗ୍କେ ଧୁଇ କରି ଆନି କରି ପାଏନ୍ଟା ତାର୍ ବାହାରଲା, ତାର୍ ପରେ କାଟି ଦେଇଛେଁ, ଗୁଟେ ସାଇଡ୍ରେ ହେଟା ଥୁଇ ଦେଇଛେଁ। ତ ଇନ ଲେସୁନ୍ ଦେଖୁନ୍ ଦେଇଦେଲି। ଏଟା ତେଲ୍, ସୁରସୋ ତେଲ୍ ନେଇଛେଁ। ସୁରସୋ ତେଲ୍ ଆଉ ଏଟା ଲେସୁନ୍, ତ ଶୁଖା ମିର୍ଚା ଗୁଟେ ଏଟା ଦେଇ ଦେଇଛେଁ। ଶାଗ୍ ଥି ଦେଲେ ଭଲ୍ ଲାଗ୍ସି, ଇଟା ରାଗ୍ ବିଲକୁଲ୍ ନାଇଁ କରବାର୍। ଆଉ ମିର୍ଚାକେ ନାଇଁ ଭାଙ୍ଗି, ଏନ୍ତେ ଗୁଟା ଦେଇ ଦେଇଛେଁ। ତ ଏଟାକେ ଅଲଗେଇ ଦେମି ଏଛେନ୍, ଶାଗ୍କେ ଦେଇ ସାରମି, ତାର୍ ପରେ ମିର୍ଚାକେ ବାହାର୍ କରିଦେମି। ତ ଇଟା ଭାଜି ଶାଗ୍କେ କାଟିଥିଲି ଯେନ୍ଟା, ଇଟା ଦେଇ ଦଉଛେଁ। ତ ଇଥି ମୁଇଁ ବାଇଗନ୍, ବଗନା, ଟମାଟର୍ ଆଉ ଜେନ୍ତା ଏଟା କିଛି ନାଇଁ ଦିଏନ, କାଏଁଯେ କି ଗଦା ଗଦା ହେଇଯିବା ବେଲେ ଫେର୍ ଖାଇ ନାଇଁ ହୁଏନ। ଦୁଇ ଜଣ କେତେ ଖାଏମୁ, ଛୁଆମାନେ ତ ଏକଦମ୍ ଟିକେ ଟିକେ ଖାଏବେ। ତ ଫ୍ରେଣ୍ଡସ୍, ଦେଖୁନ୍, ଇନୁ ମୋର୍ ଲାଡୁ ନନି ଉଠିଗଲାନ, ଆଉ ଇଟାକେ ନୁହେଇ ଗୁଧାଏଛେନ୍, ଗୁଧେଇ ବୁଡ଼େଇ ନେମି, ଲେକିନ୍ ବ୍ରସ୍ କରେଇ କରି ଆନି କରି ଇନ ରଖିଛେଁ, ରନ୍ଧା ଘରେ ବସିଛେ। ଉପରେ ଇଟା ମୁଇଁ ରାନ୍ଧି ନାଇଁ ସାରିଥିଲି, ତ ରାନ୍ଧି ସାରମି, ତାର୍ ପରେ ତାକେ ପଛେ ଗୁଧାମି ନ। ଆଉ ଇଟା ଶାଗ୍ଟା ମୋର୍ ନାଇଁ ହେଇଥେଇ, ତ ଇଟା ଫେର୍ ଛାଡ଼ି କରି ଯିବ ବେଲେ 10-15 ମିନିଟ୍ ଲାଗ୍ବା ଆସ୍ବାର୍ କେ, ପୁଡ଼ି ବି ଯିବା। ହେଥିର୍ ଲାଗି ଭାବଲି ପହେଲା ଇଟା ରାନ୍ଧି ରନ୍ଧା କରି ଥୁଇ ଦେସି, ଆଉ ତାର୍ ପରେ ଛୁଆକେ ଗୁଧାମି କହେଲି, ଆଉ ମୁଇଁ ଗାଧି ଗଧା ପକେଇଥିଲି ନା ସକାଲୁ ଆଜକା। ତ ଦେଖୁନ୍, ଇଟା ଭାଜି ଶାଗ୍ଟା ମୋର୍ ନୁହେଇ ହଏ। ତ ଶାଗ୍କେ କେତେ ପ୍ରକାରର୍ ବନାସନ୍। ତ ଅଧା ଜଣ ଇଟା ବାଇଗନ୍, ବଗନା ସବୁ, ପିଆଜ୍ ଆଉ ଆଲୁ ଅଲା ସବୁ ଦେଇକରି ବି ବନାସନ୍, ଲେକିନ୍ ଆଜକା ମୁଇଁ ନାଇଁ ବନେଇ, ସାଦା ବନେଇଛେଁ। ତ ନିନିକେ ଦେଖୁନ୍, ଆମର୍ ଖାଉଛେ କଦେଲ୍, କେତେ ବଢ଼ିଆ ପୁରା ତାକେ ଭଲ୍ ଲାଗୁଛେ ଆଉ ୟମ୍ମି କହୁଥିଲା ଇଟା। କଦେଲ୍ ମୋର୍ ବି ଫେଭରେଟ୍ ଏ। ଆଉ ଏନ୍ତା ଫଲ୍ ମୂଲ୍ ତ ମୁଇଁ ଖାଏନି କିଛି, ଫଲ୍ ମୂଲ୍ ବେଶୀ ବାଇ ଚାନ୍ସ ଖାଏଲେ ଖାଏସି, ମତେ ପସନ୍ଦ ନାଇଁ ଲାଗେ। ନୁନିଆ ଜିନିଷ୍ କହେଲେ ଖାଏସି, ଲେକିନ୍ ଏନ୍ତା ଫଲ୍ ମୂଲ୍ ଘା ଖା କହେଲେ ମତେ ପୁରା ଜର୍ ଆନ୍ସି, କେନ୍ସିଟା ମତେ ଭଲ୍ ନାଇଁ ଲାଗେ। ତ ଦେଖୁନ୍, ଇଟା ଶାଗ୍ ମୋର୍ ହେଲାନ। ତ ଇଟା ପାପଡ଼ ଗୁଡ଼ା ଦୁଛେନ୍ ଦେଇଛେଁ। ତ ଇଟା ସେ ଇଏ ପାପଡ଼, ଘରର୍ ବନାଲା ପାପଡ଼, ଆମର୍ ଦୁକାନେ ବିକ୍ସି ଜଣେ ଯେ ଘିନିଥିଲୁ, ଇଟା ଘରେ ବନେଇ ନାଇଁ। ତ ଦେଖୁନ୍, ଇଟା ଭାତ୍ ଆଉ ଦାଏଲ୍ ଆଉ ଇଟା ପାପଡ଼ ଆଉ ଶାଗ୍ ଆଉ ଇଟା ମୁନଗା ଝୋଲ୍ ଆଜକା। ଆଉ କିଛି ନାଇଁ ରାନ୍ଧିନ ଫ୍ରେଣ୍ଡସ୍। ତ ଦେଖୁନ୍, ଇଟା ଆମର୍ ସମ୍ବଲପୁରର୍ ଦୁର୍ଗାପାଲିର କୁସୁମପଡ଼ା ଏ। ତ ଆଜ୍ ପୁରା ଦେଖାମି ଆପଣମାନଙ୍କୁ। ଦେଖୁନ୍, ଇଟା ଘର୍ ମାନେ ଇ ଏରିଆରେ ପୁରା ଏଛେନ୍ ନୁହେଁ ବନି, ନୂଆ ବନୁଛେ। ତ ଆମେ ଇନକେ ଆଏବାରଟା ଆମର୍ 3 ବରସ୍ ହେଲାନ। ତ ଆମର୍ ଘର୍ ଥିଲା ବଡ଼ ବଜାରରେ। ତ ଆମର୍ ଘରଟା ଏକଦମ୍ ଟିକେ ଛୋଟ୍ ପଡ଼ି ଯାଉଥିଲା ରହେବାର୍ ଲାଗି, ଦୁକାନର୍ ସାମାନ ସମନି ବି ରଖବାର୍ ଲାଗି ଅସୁବିଧା ହଉଥିଲା। ତ ହେଥିଲାଗି ଆମେ ଇନ ଘର୍ ବନେଇ କରି ଇନକେ ପଲେଇଛୁଁ। ତ ପଇସା ନାଇଁ ଥି, ହେଥିଲାଗି ଛତ୍ ଘର୍ ନାଇଁ ବନେଇ, ଆଜବେଷ୍ଟର୍ ଘର୍ ଏଟା ବନେଇ ଦେଇଛୁଁ। ତ ଇନ ବନୁଛେ ଘର୍ ମାନେ, ଏଛେନ୍ ପୁରା ନୁହେଁ ବନେ କହୁନ୍ ତ। ତ ଇଟା ଦେଖୁନ୍, ନିନି ଆମର୍ ଏଟା ଛତାକେ ଧରି କରି ରୋଡ଼େ ଇଟା ଆଉଥିଲା। ତୁଷାରର ଡେଡି ଗଲେ, ତାକେ ବାଏ ବାଏ କରଲା ଆଉ ଇନକେ ବାହାରି କରି ଇଟା ଘାଏ ତାକେ ବୁଲେଇ ଆନିଥିଲି କହୁନ୍ ତ ଟିକେ। ତ ବଡ଼ ବଜାରରେ ଯେନ୍ ଆମର୍ ଘର୍ ଅଛେ, ସେନୁ ଆମେ ଦୁଇଟା ଭାଇ। ତ ମୋର୍ ଜେଠେନ୍ ଘରେ ଉପରେ ରହେସନ୍ ଆଉ ଆମେ ମାନେ ତଲେ ରହେସୁଁ। ତ ତଲର୍ ଘରଟା ଆମର୍ ଏକଦମ୍ ଛୋଟ୍ଟେ ଥିଲା। ବେଟି, ଇଆଡ଼େ ଦେଖ ତ। ହେଲୋ ଗାଇସ୍ କହିଦେ ଟିକେ। ହାଇ। ହାଇ ଗାଇସ୍ କହିଦେ, ଭଲ୍ କରି କହ। ହାଇ। ହା ଲାଗୁଛେ? ହଁ। ତ ଫ୍ରେଣ୍ଡସ୍ ମାନେ ଦେଖୁନ୍, ଟିକେ ରାଗ୍ ଲାଗୁଛେ, ଫିର୍ ବି କେନ୍ତା ଲାଲ୍ ବାହାରି ଗଲାନ ଇଦେ। ଆଉ ସୁସ୍କେଇ ସୁସ୍କେଇ ଖାଇ ଦଉଛେ ଚିପ୍ସକେ, ତାକେ ନୁନିଆ ନୁନିଆ ଭଲ୍ ଲାଗୁଛେ, ନାଇଁ ଦିଏ ଏଟାକେ କେଭେ। ତ ଆଜ୍ ମତେ ମନ୍ ଲାଗଲା ଖାଇବାର୍। ଇଟା ସେ 5 ଟଙ୍କିଆ ଯେନ୍ ନୁଡଲ୍ସ ଆଏସି ହେଟା। ତ ଇଟା ଖାଉଛୁଁ ଦୁହି ମା ଝି। ଏଟା ଫାଡ଼ିଛେଁ ଗୁଟେକେ। ତ ମୁଇଁ ତ ଆପଣମାନେ ଦେଖିଛନ୍, କେଭେ ନାଇଁ ପିନ୍ଧେ ଶାଢ଼ୀ, ବାଇ ଚାନ୍ସ ପିନ୍ଧସି, ତ ସୁଟ୍ ପିନ୍ଧସି ଖାଲି। ତ ଇ ଶାଢ଼ୀଟା 8-10 ବର୍ଷର ପୁରୁଣା ଶାଢ଼ୀ ଏ, 8-9 ବରଷ ହେଲାନ ଇ ଶାଢ଼ୀକେ। ତ ମୋର୍ ଶାଢ଼ୀଟା କେନ୍ତା ଦିଖୁଛେ କମେଣ୍ଟ କରି କରି ବତାବେ। ତୁଷାରର ଡେଡି ମତେ ଗାଲି ଦେସନ୍, ଏତ୍କି ଶାଢ଼ୀ ମାନେ ଖାଲି ରଖିଛୁ, କେଭେ ପିନ୍ଧବାର୍ ତ ନେଇ, କାଁ କରବୁ କହେସନ୍। ଆଉ ଏଟା ବେଲେ ଆଜକା ପିନ୍ଧିଦେଲି ଗୁଟେ ଶାଢ଼ୀ। ତ କେନ୍ତା ଦିଖୁଛେ ଯେ କମେଣ୍ଟ କରି କରି ବତାବେ। ତ ଇଟା ତୁଷାର ଯାଇଛେ ଟିଉସନ୍, ନୁହେଁ ଆସେ, 6:30 ଆଡ଼େ ବଜଲାନ। ତ ଯାଉଛେ ତାର୍ ଲାଗି ଟିକେ ଦଲିଆ ଖିଚଡ଼ି ବନେଇଦେମି। ତ ଚାଲୁନ୍ ଦେଖମା ଦଲିଆ ଖିଚଡ଼ି କେନ୍ତା ବନାମି, ଆପଣମାନେ ଦେଖବେ। ଫ୍ରେଣ୍ଡସ୍, ଦେଖୁନ୍, ଇନୁ ପିଆଜ୍ ଗୁଟେ କାଟି ନେଇଛେଁ, ଆଉ ଟମାଟର ଗୁଟେ, ଆଉ ଗୁଟେ ଗାଜର୍‌କେ ଏନ୍ତା ଛୋଟ୍ ଛୋଟ୍ କାଟି ଦେଇଛେଁ, ଆଉ ଆଲୁ ଗୁଟେ କାଟି ଦେଇଛେଁ, ଆଉ ଗୁଟେ ମିର୍ସିଙ୍ଗା ପତର୍ ଡାଲେ ନେଇଯାଇଛେଁ। ତ ଦେଖୁନ୍ ଫ୍ରେଣ୍ଡସ୍, ଇନ କୁକର୍‌କେ ବସେଇଦେଲି, ଆଉ ଇଟା ଗରମ୍ ହେଲା, ତାର୍ ପରେ ତେଲ୍ ଦେଇଦେମି। ଆଉ ଇଟା ସବୁ ଇଆଡ଼େ କାଟି କଟା କରି ଥୁଇ ଦେଇଛେଁ। ତ ଆମର୍ ନନୀ ବି ଇଟା ପଲେଇଛେ। ତ ଇନ ତାକେ ମୁଇଁ କହୁଥିଲି, ଚୁପଚାପ୍ ବସ୍ ଇନୁ, ଉତ୍ପାତ୍ ନାଇଁ ହେବୁ, କେନ୍ସି ସାମାନ୍ ନାଇଁ ଛିବୁ କହିକରି କହୁଥିଲି ବେଲେ ହେଟା ହଁ କହୁଥିଲା। ଆଉ ହେଲୋ ଗାଇସ୍ କହ କହୁଥିଲି ଇଆଡ଼େ ଦେଖିକରି ବେଲେ ହେଟା କହୁଥାଏ ହେଲୋ ଗାଇସ୍। ଆଉ ଟମାଟର୍ କାଟିଥିଲି ଯେ ହେଟା ଟମାଟର୍‌କେ ମାଗୁଥିଲା। ତ ଇଟା ସେ ଇଟା ମୋବାଇଲଟା ଟିକେ ଇଏ ହେଇଯାଇଛେ, ଉପର୍ ହେଇଯାଇଛେ, ହେଥିର୍ ଲାଗି ସେ ଇଏଟା ନାଇଁ ଦିଶବାର୍, ମାନେ କୁକର୍‌ଟା ନାଇଁ ଦିଶବାର୍। ତ ଦେଖୁନ୍, ଇନୁ ମୁଇଁ ନେଇଗଲି, ଏଟା ତେଲ୍ ଗରମ୍ ହେଲା କି ଦେଇଦେଲି ସୁର୍ଷୋକେ। ସୁର୍ଷୋ ଦେଇଦେଲେ, ମିର୍ଚା ମିର୍ଚି ନାଇଁ ଦେଇ। ଆଉ ତାର୍ ପରେ ଦେଇଦେଲି ଏଟା ମିର୍ସିଙ୍ଗା ପତର୍ ଯେନ୍ ଆନିଥିଲି ଡାଲେ। ମିର୍ସିଙ୍ଗା ପତର୍ ଦେଲେ ବହୁତ୍ ପୁରା ସୁଆଦ୍ ଲାଗ୍ସି ଖିଚଡ଼ି, ଏଟା ଦଲିଆ ଖିଚଡ଼ିର। ଦେଇଦେଲି, ଆଉ ତାର୍ ପରେ ଦେଇଦେଲି ପିଆଜ୍‌କେ। ଆଉ ପିଆଜ୍‌ଟା ଟିକେ ଭୁଞ୍ଜି ହେଲା, ତାର୍ ପରେ ଆଲୁକେ ଦେଇଦେଲି। ଆଲୁଟା ଟିକେ ଭାଜି ହେଲା, ତାର୍ ପରେ ଯେନ୍ ଗାଜର୍ ରଖିଥିଲି ହେଟାକେ ଦେଇଦେଲି। ଆଉ କେନ୍ସିଥି ନୁନ୍ ହଲ୍ଦି ଏଛେନ୍ ନାଇଁ ଦେଇ। ତ ହେଟା ଭାଜି ହେଲା ଟିକେ, ଏନ୍ତେଇ ଭାଜୁଥିଲି, ନା ଢାପି, ଏନ୍ତେଇ ଭାଜୁଥିଲି। ଭାଜି ଭାଜି ଟିକେ ଟିକେ ଲାଲ୍ ହେଲା, ତାର୍ ପରେ ଟମାଟର୍‌କେ ପଛେ ଦେଇଦେଲି, ଆଉ ସେଟା ବି ଟିକେ ଭାଜ୍‌ଲି। ତାର୍ ପରେ ଏଛେନ୍ ଦେଇଦେଲି ଇଟା ଦଲିଆକେ। ଆଘନୁ ଧୁଇ କରି ଯେତ୍‌କି ସବଜି କାଟ୍‌ବାର୍ ବେଲ୍ ତକ୍ ହେଟା ବୁତରିବାର୍ ଲାଗି ଛାଡ଼ି ଦେଇଥିଲି ଟିକେ ନ ପାଏନ୍ ଦେଇକରି। ତ ତାର୍ ପରେ ଏଟା ବୁତରିଲା, ତ ଇଟା ଦେଇ ଦେଇଛେଁ। ଦେଖୁନ୍, ଖୁରିରେ ରଖିଥିଲି ଦଲିଆକେ, ହେତି ଦେଇଦେଲି। ତ ଇଟା ଦେଖୁନ୍, ସିଟି ମାରଲାନ, ଆଉ ତିନ୍‌ନୁ ଚାର୍‌ଟା ସିଟି ମରାବେ। ପାଏନ୍‌କେ ଟିକେ କର୍ ଜହ ଦେଇଥିବେ, ଏକଦମ୍ କମ୍ ନାଇଁ ଦେବେ, ଶୁଖି ଯାଏସି ଇଟା। ତ ଦେଖୁନ୍, ଇଟା କେତେ ବଢ଼ିଆ ପୁରା ବନିଛେ ଦଲିଆ ଖିଚଡ଼ି। ତ ଆଜକା ତୁଷାର୍‌କେ ଆମର୍ ଜର୍ ହେଇଯାଇଛେ ଟିକେ, ଦୁଇପହରେ ଦେହେଟା ତପି ଦେଲା, ତ ମେଡିସିନ୍ ଖାଇକରି, ଏକ୍ଜାମ୍ ଅଛେ ତାର୍ ଛୁଆର, ତ ଟିଉସନ୍ ନାଇଁ ଗଲେ ନାଇଁ ଚଲେ, ତ ହେଥିର୍ ଲାଗି ହେଟା ଯାଇଥିଲା ଟିଉସନ୍‌କେ। ଆଉ ତ ତାର୍ ଆସ୍‌ବାର୍‌କେ ଇଟା ମୁଇଁ ବନେଇ ଦେଇଥିଲି। ତ ଦେଖୁନ୍, କେନ୍ତା ପୁରା ଉଦାସ ହେଇକରି ବଇଛେ। ତ ଖା କହେଲି ବେଲେ ନାଇଁ ଖାଏଁ କହୁଥିଲା, ଖାଏବାର୍ ମନ୍ ନାଇଁ କରୁଥାଇ। ତ ଫିର୍ ଦୁହି ଛୁଆକେ ମୁଇଁ ଇଟାକେ ଚାମଚେ, ସେଟାକେ ଚାମଚେ, ଦୁହି ଛୁଆକେ ଫିର୍ ବସିକରି ଇଟା ଭୁର୍ତେଇ ଭୁର୍ତେଇ କରି ଖୁଆଲି। ଆଉ ଇଟାକେ ଏଛେନ୍ ମେଡିସିନ୍ ତୁଷାର୍‌କେ ଖାଇ ସାରବା ଆଉ ଦେଇଦେମି। ଆଉ ଇଟାକେ ଭାତ୍ ଭତି ନାଇଁ ଦିଏଁ କି କିଛି ନାଇଁ ରାତିକା। ଇ ଦଲିଆକେ ନ ଟିକେ ବେଶୀ ଇଟା ଖୁଆଇଦେମି। ରାତି ଜହ ମାନେ ଭୋକ୍ ଭୋକା ଫେର୍ ପଛେ କରବା ବେଲେ ବ୍ରେଡ୍ ଖାଏବା, ନାଇଁ ହେଲେ ବିସ୍କୁଟ୍ ଖାଏବା, ଆଉ ଅଲଗା କିଛି ଜିନିଷ୍ ନାଇଁ ଦିଏଁ। ତ ଆଜକା ଆଉ ମୁଇଁ ରାତି ନାଇଁ ରାନ୍ଧିନ, ଛୁଆମାନଙ୍କର୍ ଦେହେ ଖରାପ୍ ଥିଲେ ମନ୍ ନାଇଁ ଲାଗେ ରାନ୍ଧବାର୍। ଆଉ ଭାତ୍ ଥିଲା, ତ ହେଟାକେ ମୁଇଁ ଇଟା ଭାଜିଦେଲି, ତୁଷାର୍‌ର ଡେଡି ଖାଏବେ। ଆଉ ତାକର୍ ଲାଗି ହେଟା ଆଲୁ ଗୁଟେ ହେଟା ଚିଟକି ଦେମି ସିଝେଇ କରି। ଆଉ ଦାଏଲ୍ ବି ବଞ୍ଚିଥିଲା, ମୁନଗା ସବଜି ବି ବଞ୍ଚିଥିଲା, ବେଲେ ହେଟା ଖାଇଦେବେ ନ, ପାପଡ଼ ପପଡ଼ା ଏନ୍ତା କରି। ଆଉ ନାଇଁ ରାନ୍ଧିନ। ତ ଫ୍ରେଣ୍ଡସ୍, ଇନୁ ମୋର୍ ନନୀ ଆସିଛେ, ଇନୁ ବସିଛେ। ଦେଖୁନ୍ ତ ତାର୍ ଗାଲେ କେନ୍ତା ଏଟା ଚିହ୍ନା ଗୁଟେ ହେଇଯାଇଛେ, କେନ୍ ମୋର୍ ଆଇର କି କାହାର ଇଟା ଚିହ୍ନା ଗୁଟେ ହେଇଯାଇଛେ। ମାନେ ପହେଲା ଜମାନାର୍ କେନ୍ କହେସନ୍ ନାଇଁ କେଁ, କେନ୍ ବୁଢ଼ୀର ଇଟା ଚିହ୍ନା ଆନି ଆନିଛେ କହି କରି। ତ ଇଟା କାହାର ଚିହ୍ନା ଏ ଯେ କି ଜାନେ। ତ ଇଟା ମତେ ଜନ୍ମିଲା ବେଲେ କେତେ ଟେନସନ୍ ଲାଗୁଥିଲା, କେନ୍ତା ଦିଖ୍‌ଭା ଛୁଆଟା ଆଉ ବଢ଼ି ନାଇଁ ଯାଉନ କହି କରି, ଲେକିନ୍ ନାଇଁ ବଢ଼ଲା। ତଥାପି ଟିକେ ଦୁଃଖ୍ ଲାଗ୍ସି ଦେଖଲେ, ଚିହ୍ନାଟା କେନ୍ତା ଗୁଟେ ହେଇଗଲା କହି କରି। ତ ଇଟା ରାତିରର୍ ଭିଡିଓ ଥିଲା ଫ୍ରେଣ୍ଡସ୍। ଇଟା ସରଫ୍‌କେ ଆମେ ଦୁହି ମା ଝି ଦୁକାନର୍‌ଟା ଥିଲା ବେଲେ ଇଟା କାଟୁଥିଲୁଁ ଆଉ ବସ୍ତାଥି ଭରି କରି ରଖିଦେଇଥିମୁ। ତୁଷାରର୍ ଡେଡିକେ ଟାଇମ୍ ନାଇଁ ମିଲେ, ତ ସେମାନେ ଦୁକାନେ ନାଇଁ ପାରନ୍, ଇଟା ସବୁ ଏନ୍ତା ଘରେ କରିଦେସୁଁ। ତ ପ୍ଲିଜ୍ ଆଜିରର୍ ଭିଡିଓଟା ଯଦି ମୋର୍ ଭଲ୍ ଲାଗ୍‌ବା ବେଲେ କେନୁ ଦେଖୁଛନ୍ ଯେ କମେଣ୍ଟ କରବେ ଆଉ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଆଉ ସମ୍ବଲପୁରନୁ କେନ୍ କେନ୍ ମୋର୍ ନାନୀ ବହେନ୍ ମାନେ ଦେଖୁଛନ୍, କମେଣ୍ଟ କରି କରି ବତାବେ। ଧନ୍ୟବାଦ।